ମାମୁକୁ। ଗାଲ ଦେଖୁଛ କେଁ? ଗାଲ ତୋର ଠିକ୍ ରେ, ତୋର ବାଲ୍ ତୋର ଠିକ୍ ବୋଲି। ହଏ, କେନ୍ତା ଦିଶୁଛନ୍ ଦେଖ ତ, ଦେଖିଲେ ଲୁଭେ ମରିଯିବ। ଆରେ ସମ୍ବଲପୁରିଆନ୍ ରୋଷେଇ କେ ଲାଇନ୍ କରା। ହେନ୍ତା କେଁ? ମକର ହୁଆ, ହୁଆ। ଏ ତୁମର ମାର୍କେଟ ଅଛେ। ଅଛେ, ଅଛେ, ଅଛେ। କେନ୍ତା ଦିଶୁଛନ୍ ମୋର ମକର ଗୁଟେ ନାଇଁ ଦେଖବାର୍। କେନ୍ତା କା? ମାମୁଁ ଗୋ। ଏ ତୁମର ଡିମାଣ୍ଡ ଅଛେ। ଅଛେ, ଅଛେ, ଅଛେ। ଆର୍ କେ ବନାଲା ଦେଇ ତମକୁ କାଏ କେମିକାଲ? ଆରେ ବଡ଼ଭାନ ଲୋକ ଅଲଗା ଅଛେ, ବଡ଼ଭାନ ଲୋକକେ ଭାବୁଛୁ ବୋଲେ ତାରିଫ କର। ହେନ୍ତା କେଁ? ନିଜେ, ନିଜେ। ଏ ତୁମର ଗୁଦଲ ଗାଦଲ ଗାଲ, ତୁମର ଗଜରା ଲଗା ବାଲ। ଆର୍ କେନ୍ କମ୍ପାନୀ ତୁମେ ମାଲ? ମା ହଁ ବୋଲତା। ହାୟ ଗୋ। ହାୟ ଲାଗବା। ଏ ତୁମର ଗୁଦଲ ଗାଦଲ ଗାଲ, ତୁମର ଗଜରା ଲଗା ବାଲ। ଆର୍ କେନ୍ କମ୍ପାନୀ ତୁମେ ମାଲ? ଛାଡ଼ି ଦେ। ମାମୁଁ ଗୋ। ଏ ତୁମର ମାର୍କେଟ ଅଛେ। କାଁ ହଉଛ ବୋଲୁଛେ? ଏ ତୁମର ଗୁଦଲ ଗାଦଲ ଗାଲ ଗା ଗଜରା ଲଗା ବାଲ। କାଁ ହଉଛ? ସଜେ ନାଇଁ ରହି ପାରବାର୍ କାଁ ବୋଲୁଛେଁ? କାଁ କର୍ମା ରେ, ଇ ବେଲସୁରୁ ଯେ କେନ୍ କମ୍ପାନୀର ତାଜା ମାଲ ବଇଲୁ କାଇଁ? ଜାନିଛ? କାଣା ହେଇଛେ? ଏ ହାୟ ରେ ତୋର ଜୱାନୀ, ହାୟ ରେ ମୋର୍ ଦିଲ ଗିରାନୀ, କାଣା ନାଇଁ ତୁଇ ଦେଖୁଛୁ? କହିଲେ କଥା ବହୁତ ଜୋରେ, ଦେଖିଲେ ତୋତେ ପେଟ ପୁରେ, କାହା ଲାଗି ତୁଇ ଭାବିଛୁ? ହାୟ ତୋର ଗୁଦଲ ଗାଦଲ ଗାଲ, ତୋର ଗୁଦଲ ଗାଦଲ ଧରି କରି କୁତାତି ବୋଲଛେ, ତାର ମନେ ମନେ ମନ ମଲେଇ ଯାଉଛେ, ଗାଁର ଛୁଆ। କେନା ହୋ ମକୁର? ତମେ ଆରେ ଗୁପା ଗୁଲା ନାଇଁ କରି କରି କାହିଁ ଆସିଛ ଯେ ମତେ ଖୁଲା ଖୁଲି କରି କହ ବୋଲୁଛେ। ଏ ମାମୁଁ ଗୋ, ଚାଲ ଖୁଲମା ରେ। କହେମା ପରେ। ଦେଖ, ଖୁଲି ଖୁଲା କିନି କହ ବୋଲଛେ ଯେ। ଆର୍ କାଣା ରଖିକିରି କହିଦୁ? ଖୁଲିକିରି କହିନେମା। ପୋଛା କହିଦେ, ଛାଡ଼ି ଦେ ଛୁଆ। ଏ ମକ୍ର, ତମର ଦିଲ ଖୁଲିକିରି କହ ବଇଲି। ହଁ, ଖୁଲମି ଆର୍ କହେମି ତ। ହଏ, କହିଦିଅ। ଖୁଲି ଦେ, କହିଦେ ମା। ଏ ମା ଦୁତିକା ବଇଲେ ଶୁଣ ଲୋ ସହି, ସତ କଥା ଏ କହିବି ମୁଇଁ, କହିବି ମୁଇଁ, କହିବି ମୁଇଁ। ମତେ ବେଶିଛନ୍ତି ନା, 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 ହ୍ୟାଲୋ। ମତେ ବେଶିଛନ୍ତି ନା, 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 ତୁମଠାରେ ତାଙ୍କର କରିଛି ମନ, ସେ ତ ପୁରୁଷ। ଭାଇ, ଭାଇ। ଏ ମା, କାଁ ହେଲା ଯେ? ଏ, ମତେ ଭାଇ ଖାଇ ନାଇଁ ବୋଲବୁ। ଏ ମା, ତାକେ ଭାଇ ଖାଇ ନାଇଁ ବୋଲବୁ। ତାକେ ଗୁଟେ ବୋଲି ଭାଇ ରେ ମା। ନା ଗୋ ଭାଇ। ହଏ ଗୋ, ନା। ନା ଗୋ ମାମୁ। ହଏ ଗୋ ଭାଇ। ଆରେ ଏଟା? ଏ, ମତେ ଚଟୁ ଖାଇ ବୋଲବୁ, ପୁରଖି ଖାଇ ବୋଲବୁ, ପୁରୀ ଖାଇ ବୋଲବୁ, କଟକ ଖାଇ ବୋଲବୁ। ମତେ ଭାଇ ଖାଇ ବୋଲି ନାଇଁ କହେବୁ। ମୋର ଗୁଟେ ବୋଲି ଭାଇ। ଚାରି ପାଖିରୁ ଉହିଲି ଗଲୁ। ଏ ନାରାୟଣ ସଙ୍ଗେ ବିହରି ରଙ୍ଗେ। ଦରକାର ନାଇଁ ନ। ଏ ମା ନାରାୟଣ ସଙ୍ଗେ ବିହରି ରଙ୍ଗେ। ଏ ମକର ଲୋ, ମକର ପୂର୍ବ ଭାଗ୍ୟ ଥିଲା ତୋର। ନା ଗୋ ବାବୁ। ମତେ କାଣା କହେବେ, ମୋର ମକର ହେତ୍କି ଦିନୁ ଆସିଛନ୍ ବୋଲୁଥିଲି। ଏ ମା, କାଁ ବଏଲା ଯେ? ନାଇଁ ହେଲା କଥା ମାନେ କହୁଛ। ହଏ ଗୋ ମାମୁ, ହେଟା କାଁ ନାଇଁ ହେଲା କଥା? ନାଇଁ ହେଲା କଥା ବୋଇଲେ ମତେ କହେଲେ ନାଇଁ ଚଲେ? ପର୍ ଧରିକିରି ଖାଇବ ବୋଲଛୁ ନାଇଁ? ଏ, କରି ଧରିକିରି ଖାଇବ। ହଁ। ଯା ଗୋ, ହଁ। ସେ ଗୋପପୁରର ମୋର ଭଞ୍ଜା ପରେ। ସତେ କେଁ? ସେ କାହ୍ନୁ ପରେ, ସେ ପିଲା ତ ଛୋଟ ଅଛନ୍। ହଏ। କେନ୍ତା କଥା ମାନେ କହି ଆଇଛନ୍ ଦେଖ ତ, ଇନଟା ସେନେ ଆର୍ ସେନଟା ସେନେ କରି। ତାଙ୍କର ଗର୍ଭଟା, ତୋର ଜମ୍ପିଟାଟା। ନିଜରଟା। ସଲିଲାଟା। ହଁ, ସଲିଲାଟା। ହେନ୍ତା ହେ। ହଏ। ଦେଖ ନ। Double hit. ଆଜି କାଲି ନାଇଁ ଗୋ ମାମୁ। କୁକୁରା ଖାଇବୁ ଗଞ୍ଜା। ହଏ, ଆରେ ଭର୍ତ୍ତା କରିବୁ ଭଞ୍ଜା। ଭଞ୍ଜା। କୁକୁରା ଖାଇବୁ ମାଇ। ଆର୍ ମାଇଥି ରଖବୁ ମାଇ ବେଲା। ଆମର ଆଡ଼େ ତ ଦେ ଜଗା ଜଗ ଲେ ସକା ସକ, ଦେ ଜଗା ଜଗ ଲେ ସକା ସକ ଚାଲେ। ଯେ ନା ହୋ ମକର। ତମେ ସେ ପିଲାନେ ନାଇଁ ରହିଗଲ। ତାମିଲନାଡୁ ଯିବୁ, ମାମୁ ମାନକେ ବିହା ହଉଛନ୍ କି ନାଇଁ ଦେଖ। ଧୀରେ ଧୀରେ। ଆମର ତ ନାଇଁ ଚଲି। ଯେ ଗୁଟେ କଥା। କାଁ କଥା? ତାକେ କହୁଛେ ଗୋ। କେ ଯେତେବେଲେ ପତଲା ଥିଲା, ନେ ବଦିନଟେ ରଖବୁ ପିଲା, ଛାଡ଼ିଦେବୁ ମୋଟା କରିକି ବୋଲିକେ ନାଇଁ ବଏଲା। ଯେତେବେଲେ ମୋଟା ହେଲା, ଆମେ ଲୋଭ କରୁଛେ, ମୁଇଁ ହଁ କରମି। ତାର ମାଇଝିକେ ତାର ଲୋଭ ନାଇଁ ନ, ସତ୍ କି ନାଇଁ ବାବା? ଏଇଠି ହଁ କରବ। ଆଉ ବବା ମାନକୁ ପଚର। ହେ।